ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ। ଆଉ ଆପଣମାନେ ଯେନ୍ତା ଜାଣିଛନ୍ ଯେ ଏଖେନ୍ ମୁଇଁ 2024 ସାଧାରଣ ନିର୍ବାଚନ ଥି ଭାଗ ନେଇଛେଁ। ମୋର୍ ଘର୍ ହଉଛେ ସୁନ୍ଦରଗଡ଼ ପୌରପାଳିକା ଅଞ୍ଚଳର ୱାର୍ଡ ନମ୍ବର 5ର ସୁନାରୀପଡ଼ା ଏରିଆରେ। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆପଣମାନେ ଆଗରୁ ଯେନ୍ତା କହିଲେ ଯେ ଆମେ ଯେହେତୁ ବିକଳ୍ପ ରାଜନୀତି ନିନ, ମାନେ ଆମେ ଯେନ୍ତା କି ଆଉ ଦୁସରା ଅପସନ୍ ନିନ କହିକିରି ଆମେ ପଲିଟିକାଲ ପାର୍ଟି ମାନକେ ଭୋଟ ଦେସୁଁ। ଆଉ ହେଥିର୍ ଲାଗି ବାଧ୍ୟ ହେଇକିରି ଆପଣମାନେ ଯେନ୍ତା କହିଲେ ଯେ ଆଉ ଅପସନ୍ ନିନ ବୋଇଲେ ମୁଇଁ ଚିନ୍ତା କଲି ଯେ ମୁଇଁ ନିଜକେ କାଁଜେ ଗୁଟେ ବିକଳ୍ପ ହିସାବରେ ଆପଣଙ୍କର ସାମ୍ନା ଥି ନି ରଖବି କହିକିରି, ଆଉ ମୁଇଁ ବିକଳ୍ପ ହିସାବରେ ରଖଲି। ଆଉ ଯେନ୍ତା କି ଆପଣକେ ବତେଇଛେଁ ଯେ ମୁଇଁ ନାମାଙ୍କନ ପତ୍ର ଦାଖଲ କରି ସାରିଛେଁ ନିଶ୍ଚିତ ଭାବରେ। ଆଉ ଆଗାମୀ ଦିନେ ଦୁଇ ଦିନ, ମାନେ 5-6 ତାରିଖରେ ଆମର ଚିହ୍ନା ପଲେଇ ଆସବା, ସେତେବେଲେ ମୁଇଁ କହେବି ଯେ କେନ୍ ଚିହ୍ନାରେ ଆପଣମାନେ ଭୋଟ ଦେବେ କହିକିରି। ନିଶ୍ଚିତ ଭାବରେ ବହୁତ ଲୋକ ଆପଣଙ୍କର ଭିତରୁ ମାନେ ସମର୍ଥନ କରୁଛନ୍, ସୁନ୍ଦରଗଡ଼ର ଲୋକମାନେ ଫୋନ୍ କରିକିରି, ତାର୍ ସାଙ୍ଗେ ସାଙ୍ଗେ ମାନେ ସାମ୍ନା ସାମ୍ନି ଭେଟିକିରି ବି ଫିଜିକାଲି ମାନେ ସମର୍ଥନ ଜନଉଛନ୍। ନିଶ୍ଚିତ ଭାବରେ ଇଟା ତାଙ୍କର ସଙ୍ଗେ ସମର୍ଥନ ମିଲୁଛେ, ସେଥିର୍ଲାଗି ସେମାନକେ ମୋର୍ ଆନ୍ତରିକ ମାନେ ଧନ୍ୟବାଦ ଦଉଛେଁ। ଦର୍ଶକ ବନ୍ଧୁ, ଆପଣ ଚିନ୍ତା ନି କରୁନ୍, ଆମେ ନିଶ୍ଚିତ ଭାବରେ ଜିତମା ଆଗାମୀ ଦିନ ଥି। ଆଉ ଇ ଯେନ୍ ରାଜନୈତିକ ଦଲ୍ ଅଛନ୍, ଯେନ୍ ରାଜନୈତିକ ଦଲ୍ର ନେତାମାନେ ଅଛନ୍, ଯେନ୍ ଆଦର୍ଶ ବିହୀନ ରାଜନୀତି କରୁଛନ୍, ଯେନ୍ ଦଲ୍ ବଦଲ ରାଜନୀତି କରୁଛନ୍, ଇମାନକେ ଆମେ ନିଶ୍ଚିତ ଭାବରେ ଉଚିତ ଜବାବ ଦେମା। କାଁଜେ ଜିତମା, ତାର୍ କାରଣ ନିଶ୍ଚିତ ଭାବରେ ମୁଇଁ ବତାବି ଦର୍ଶକ ବନ୍ଧୁ। କିନ୍ତୁ ତାର୍ ଆଗରୁ ଆଜ୍ ଯେନ୍ ବିଷୟରେ କଥା ହେମା, ସେ ବିଷୟଟା କହୁଛେଁ। ଆଜ୍ ଆମେ ନାରୀ ସଶକ୍ତିକରଣ ବିଷୟରେ କଥା ହେମା ଯେ କେନ୍ତା ସରକାର ବାହାବାହି ନଉଛନ୍, କେନ୍ତା ବିଭିନ୍ନ ରାଜନୈତିକ ଦଲ୍ ଆମେ ନାରୀମାନଙ୍କର ଉତ୍ଥାନ ଲାଗି, ସଶକ୍ତିକରଣ ଲାଗି, ନାରୀ ସମ୍ମାନ ଲାଗି କେତେ କାମ କରୁଛୁଁ କହିକିରି କହୁଛନ୍, ସେ ବିଷୟରେ ଆମେ କଥା ହେମା ଦର୍ଶକ ବନ୍ଧୁ। ଦେଖୁନ୍, ନାରୀ ସଶକ୍ତିକରଣରେ ଉଭୟ ଆପଣ ବିରୋଧୀ ଦଲର ବିଭିନ୍ନ ଦଲ କହୁନ୍ କି ସରକାର କହୁନ୍, ଆମେ ବହୁତ କାମ କରୁଛୁଁ କହିକିରି କହୁଛନ୍। କିନ୍ତୁ ଆମେ ଯଦି ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ପରିପ୍ରେକ୍ଷୀରେ କହେମା, ଆମର୍ ପୌରପାଳିକା ଅଞ୍ଚଳ ପରିପ୍ରେକ୍ଷୀରେ କହେମା, କି ବିଭିନ୍ନ ବ୍ଲକ ହେଡ଼କ୍ୱାର୍ଟରର କଥା ଯଦି କହେମା ଦର୍ଶକ ବନ୍ଧୁ, ହେଲେ ଗୁଟେ ଜିନିଷ୍ ଆପଣମାନେ ନିଶ୍ଚିତ ଭାବରେ ମୋର୍ କଥାରେ ଏକମତ ହେବେ ଯେ ଇନ୍ମାନେ କେନ୍ତା ମହିଳାମାନକେ ସମ୍ମାନ ଦଉଛନ୍ କହିକିରି। କହିକେ ଯେ ମୁଇଁ ଯାଉଛେଁ ଦର୍ଶକ ବନ୍ଧୁ, କାଏଲ୍ ଯେନ୍ତାକି ହ୍ୱାଟ୍ସଅପ୍ ଗ୍ରୁପ୍ କରାହେଇଛେ, ଆପଣକେ ଆଗରୁ ବତେଇଥିଲି, ଗୁଟେ ଭାଇ ସେ କଥାକେ ଉଠାଲେ, ସେଟାକେ ମୁଇଁ ଆଗରୁ ବି ଭିଡ଼ିଓ ମାଧ୍ୟମ ଥି ଜଣେଇଛେଁ ଆପଣମାନକେ, ନ୍ୟୁଜ୍ ମାଧ୍ୟମ ଥି ଆପଣମାନଙ୍କର ସାମ୍ନା ଥି ରଖିଛେଁ ଯେ ଦେଖୁନ୍, ସୁନ୍ଦରଗଡ଼ ଅଞ୍ଚଳ ଥି କହୁନ୍ କି ପୌରପାଳିକା ଅଞ୍ଚଳ ଥି କହୁନ୍, ଇନେ ମାନେ ମହିଳାମାନଙ୍କର ଲାଗି ଗୁଟେ ଶୌଚାଳୟ ନିନ। ଇନେ ଯେନ୍ ମହିଳାମାନେ ଆସୁଛନ୍ ମାର୍କେଟିଂ କରି ନିଜର ଫ୍ୟାମିଲି ଧରିକିରି, ଛୁଆ ପିଲା ଧରିକିରି, କେତେବେଳେ ମହିଳାମାନେ ନିଜେ ଏକଲା ଆସୁଛନ୍ ଛୁଆ ପିଲା ଧରିକିରି, କିନ୍ତୁ ଯେତେବେଲେ ମାନେ ଇଟା କଟୁ ସତ୍ୟ କଥା ହେ, ମାନେ ଶୁନିକା ଯେ ଟିକେ ବାଗିର୍ ଇଦି ସେଦି ଲାଗଲେ ବି ଭାବୁନ୍ ସତ୍ କଥା ହେ। କେତେବେଳେ ମହିଳାମାନକେ ମାର୍କେଟିଂ ଆଏସନ୍, ପରିସ୍ରା ଲାଗଲା, ସେମାନେ ଯିବେ କାହିଁ? ଚିନ୍ତା କରୁନ୍, ସେଟା ଆମର୍ ଘରର୍ ଲୋକ୍ ବି ଥାଇପାରନ୍, ଆମର୍ ନିଜର୍ ଲୋକ୍ ବି ଥାଇପାରନ୍, କିନ୍ତୁ ଭାବୁନ୍, ଆମେ ମହିଳା ସଶକ୍ତିକରଣର କଥା କହୁଛୁଁ, ମାନେ 2024 ମସିହା ଥି ଆମେ ପାଦ୍ ଦେଲାନ, ହେଁ, ଇଆଡ଼େ ଆମର୍ ସ୍ୱାଧୀନତାକେ ଆମର ହେଇଗଲାନ 75 ବରଷ ଉପରେ, ଫିର୍ ଭି ଇ କଣ୍ଡିସନ୍ ଦେଖୁନ୍। ଆପଣ ବ୍ଲକ ମୁଖ୍ୟାଳୟ କହୁନ୍, ମାନେ ବ୍ଲକ ଅଫିସ ବି ଯିଏ କିଏ ଯାଉ, କି ସେ ଅଞ୍ଚଳ ଥି ବସ୍ ଷ୍ଟାଣ୍ଡ ଯାଉ, ଯେନେ ବସ୍ ଷ୍ଟପ୍ ରହୁଛେ, ଯେନ୍ ମାର୍କେଟ ଏରିଆ ଯାଉନ୍, ସେନେ ମହିଳାମାନଙ୍କର ଲାଗି ଶୌଚାଳୟ ନିନ, ସେନେ କେନେ ପରିସ୍ରା ଯିମୁ କହିଲେ ତାଙ୍କର ଲାଗି କିଛି ବ୍ୟବସ୍ଥା ନିନ। ଆପଣଙ୍କର ଦେଖୁନ୍, ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟରରେ ସେ ବ୍ୟବସ୍ଥା ନିନ, ଆଉ ବାକି ଇଣ୍ଟେରିୟର ଏରିଆ ତ କଥା ଛାଡ଼ି ଦଉନ୍, ବିଭିନ୍ନ ବ୍ଲକ ଏରିଆର କଥା ତ ଛାଡ଼ି ଦଉନ୍। ଆପଣ ଭାବୁନ୍, ସବୁବେଳେ ଇଟା ଦାବି କରୁଛନ୍, ବିଭିନ୍ନ ସଂଗଠନ ବି ଦାବି କରୁଛନ୍, ତାନୁ ଯେନ୍ ରାଜନୈତିକ ଦଲ୍, ଯେନ୍ ମହିଳା ୱିଙ୍ଗ ମାନେ ଅଛନ୍, ସେମାନେ ବି ଯେତେବେଳେ ବିଭିନ୍ନ ରେଲି ଫେଲିରେ ଭାଗ ନଉଛନ୍, ଜିଲ୍ଲାପାଳଙ୍କର ଅଫିସ ଘେରାଉ କରୁଛନ୍, ବିଭିନ୍ନ ଅଫିସ ଘେରାଉ କରୁଛନ୍, ନିଶ୍ଚିତ ଭାବରେ ଇ ଯେନ୍ ଗୁଟେ ପରିସ୍ରାଗାରର ଯେନ୍ ଇ ଶୌଚାଳୟର ମାନେ କମିଟା ନିଶ୍ଚିତ ଭାବରେ ସେମାନେ ଜାନି ପାରୁଥିବେ। ଦର୍ଶକ ବନ୍ଧୁ, ଇଟା ହୁଏତ ଅଖାଡ଼ୁଆ ଲାଗୁଥିବା କଥା ଶୁନିକା ଯେ, ଫିର୍ ଭି ସତ୍ ଆଏ। ଆପଣ ଚିନ୍ତା କରୁନ୍ ଯେ କେନ୍ତା ବିକାଶ ଚାଲିଛେ କହିକିରି। ଭାବୁନ୍, ମୁଇଁ ଯେତେବେଲେ ନୂଆ ପୌରପାଳିକା ଗଠନ ହେଲା ଗତ 1.5 ବର୍ଷ ଆଗରୁ, ସେତେବେଲେ ମୁଇଁ ପ୍ରଥମ କ୍ୱେଶ୍ଚନ୍ ଯେ ପଚରାଲି ଯାଇକିରି ପୌରପାଳିକାରେ, ଯେହେତୁ ଆପଣଙ୍କର ପୌରପାଳିକାର ଅଧ୍ୟକ୍ଷ, ମାନେ ଅଧ୍ୟକ୍ଷା ମହିଳା ଜଣେ ଆନ୍, ମୁଇଁ ତାଙ୍କେ ଯାଇକିରି ପଚରାଲି ଯେ ମ୍ୟାଡ଼ାମ୍, ଇ ଯେନ୍ କଥାଟା ଉଠିଛେ, ସେ କଥାଟା ମୁଇଁ ପଚରାଲି ଯେ ମହିଳାମାନକର୍ ଲାଗି ଗୁଟେ ମାନେ ଶୌଚାଳୟ ନିନ, ଯେ ତାର୍ ଲାଗି କିଛି ନୀତି ନିର୍ଦ୍ଧାରଣ କରାଯାଉ ୟା ଶୌଚାଳୟ ସବୁ ବିଭିନ୍ନ ଜାଗାରେ ନିର୍ମାଣ କରାଯାଉ। ସେତେବେଳେ ଚେୟାରମ୍ୟାନ୍ ଯିଏ କି ବିଜେପି ଦଲର ଅଛନ୍, ସେ ମତେ କହେଲେ, ନୂଆ ନୂଆ ବି କହେଲେ ଯେ ଆମେ ଗ୍ରୀନ୍ ଟଏଲେଟ୍ କରବାର୍ ଚିନ୍ତା କରୁଛୁଁ କହିକିରି। କିନ୍ତୁ ଆଜ୍ 1.5 ବରଷ ନୁ ଉର୍ଦ୍ଧ୍ୱ ସମୟ ହେଇଗଲା, ପୌରପାଳିକା କେନେ ଶୌଚାଳୟ ନିର୍ମାଣ କରିଛେ ଭାବୁନ୍। ଏଖେନ୍ ଥୁଡ଼େ ଦିନ ଆଗରୁ ଆପଣ ହସ୍ପିଟାଲ ଛକରେ ଦେଖବେ, ଗୁଟେ ଶୌଚାଳୟ ନିର୍ମାଣ ହେଇଛେ। ହେନ୍ତା ବିଭିନ୍ନ ଜାଗାରେ ଶୌଚାଳୟ ନିର୍ମାଣ ହେଇଛେ, ସତ୍ କଥା ଦର୍ଶକ ବନ୍ଧୁ। ଆପଣ ସେଟା ମାଛ ମାର୍କେଟ କହୁନ୍, ବିଜଲି ବନ୍ଧର ତରାରେ କି ବାମ୍ନୀ ବନ୍ଧ, ଯେନ୍ତା ଚେୟାରମ୍ୟାନ୍ ଘର ନିଜର ୱାର୍ଡ ଏ, ଯେନ୍ତା କି ବାମ୍ନୀ ବନ୍ଧ ଏରିଆ କେନ୍ତା ପରିବେଶ ଦୂଷିତ ହେଇକିରି ପଡ଼ିଛେ ସବୁବେଲେ କହେସି। ବିଭିନ୍ନ ଜାଗାରେ ଦେଖବେ, ସହରର ଆହୁ ବିଭିନ୍ନ ଜାଗାରେ ଏଖେନ୍ ଏସଏଚଜି ମା ମାନେ ବି ସେ ଶୌଚାଳୟ ସବୁ ନିର୍ମାଣ କରଉଛନ୍ ଠିକାଦାର ହିସାବରେ। ସେନେ ବି ଦେଖବେ, କିନ୍ତୁ ପାଏନ୍ର ବ୍ୟବସ୍ଥା ନିନ, ସେଟା ସେମାନେ ୟୁଜ୍ ବି କରି ନି ପାରବାର୍। ଯଦି ଇଚ୍ଛା ଶକ୍ତି ଥିତା ପ୍ରଶାସନର, ଯଦି ପୌରପାଳିକାର ଇଚ୍ଛା ଶକ୍ତି ଥିତା, ହେଲେ ଯେନ୍ ବଡ଼ ବଡ଼ ଅଟ୍ଟାଳିକା ସଦୃଶ୍ୟ ଯେନ୍ ବନୁଛେ ଦୁକାନ ଘର ଗରା, ଯଦି ନୀତି ଏନ୍ତା ହେତା ଯେ ଯିଏ ବି ବଡ଼ ବଡ଼ ଦୁକାନ କରବା, ନିଶ୍ଚିତ ଭାବରେ ମଲ୍ କରବା, ସେମାନେ ଗୁଟେ ଶୌଚାଳୟ ନିର୍ମାଣ କରବେ, ଯିଏ କି ସର୍ବସାଧାରଣ ୟୁଜ୍ କରିପାରବେ। ଆଉ ସେମାନେ ହିଁ ସେଟାକେ ସଫା ରଖବାର୍ ଦାୟିତ୍ୱ ଥି ରହେବେ, ଯେନ୍ ମାନେ ଯିଏ ନିର୍ମାଣ କରବା, ମାନେ ଦୁକାନ, ଯେନ୍ ବଡ଼ ବଡ଼ ଦୁକାନ। ଏନ୍ତା କରଲେ ବି ହେତା, ଆଉ ଯେନ୍ ଇ ସମସ୍ୟାଟା ନି ଉପୁଜତା। କିନ୍ତୁ ଆପଣ ଭାବୁନ୍, ହେଇ ସମସ୍ୟାଟା ଏଖେନ୍ ଯାଏ ବି ଅଛେ ନ। ଆଉ ଇଦି ଆମେ ନାରୀ ସମ୍ମାନ କଥା କହୁଛୁଁ, ନାରୀ ସଶକ୍ତିକରଣ କଥା କହୁଛୁଁ। ଆପଣ ଯାଉନ୍, ମହିଳାମାନେ, ମା ମାନେ ଯେନ୍ସି ବ୍ୟାଙ୍କକେ ବି ଯାଉନ୍, ଯଦି ପରିସ୍ରା ଲାଗଲେ କେନେକେ ଯିବେ ସେଟା ଚିନ୍ତା କରବେ। ମାନେ ସାଧାରଣ ଟଏଲେଟ୍ ନିନ, ଇଟା ବ୍ୟାଙ୍କର ହାଲ ମୁଇଁ ବତଉଛେଁ। ଆପଣ ଯାଉନ୍ କେନ୍ସି କାର୍ଯ୍ୟାଳୟକେ, ସେନେ ଅଫିସିଆଲ ଟଏଲେଟ୍ ଗରା ଥିବା ନିଶ୍ଚିତ ଭାବରେ, କିନ୍ତୁ ସେଟା ତାଙ୍କର ଷ୍ଟାଫ୍ ୟୁଜ୍ କରୁଥିବେ, ସେଟା ବି ସଫା ନି ଥିବା। ମୁଇଁ ଲେଖିକିରି କହିଦଉଛେ, ସେଟା ବଡ଼ ବଡ଼ କାର୍ଯ୍ୟାଳୟ ଯାଉନ୍, ଆପଣ ସବ୍ କଲେକ୍ଟରର ଯାଉନ୍, ଏଡିଏମର କାର୍ଯ୍ୟାଳୟ ଯାଉନ୍, କିନ୍ତୁ ସବୁନେ ତ ହେବାର କଥା ବ୍ୟବସ୍ଥା ନା। ନେଚର କଲ୍ ତ କେତେବେଲେ ବି ଆସିପାରେ ନା, କିନ୍ତୁ ଆମେ ଇ ସାଧାରଣ କଥାକେ ବି ତାର ସମାଧାନ କରି ନି ପାରୁଁ ଭାବୁନ୍। ଆଉ ବଡ଼ ବଡ଼ କଥା ଖାଲି ଆମେ କହୁଛୁଁ, ଇଟା କରିଦେମୁ, ସେଟା କରିଦେମୁ। ରେଲି କରିକିରି ବିଭିନ୍ନ ରାଜନୈତିକ ଦଲର ଲୋକମାନେ ଆସୁଛନ୍, ନିର୍ବାଚନ ଲାଗି ପ୍ରଚାର କରୁଛନ୍, ତାର୍ ସାଙ୍ଗେ ସାଙ୍ଗେ ଆପଣଙ୍କର ନାମାଙ୍କନ ପତ୍ର ଦାଖଲ କରୁଛନ୍ ଦର୍ଶକ ବନ୍ଧୁ। କିନ୍ତୁ ଭାବୁନ୍, ଚିନ୍ତା କରୁନ୍ ଯେ ଇ ସାମାନ୍ୟ କଥାଟା ବି ମାନେ ସମାଧାନ ହେଇ ନି ପାରବାର୍। ଆଉ ଏନ୍ତା ଲୋକକେ ଆମେ ମାନେ ଜିତେଇ ଆଉଛୁଁ ବିଗତ 15 ବରଷ ହେଲାନ, 20 ବରଷ ହେଲାନ, ଯେନ୍ ମାନେ ଜିଲ୍ଲାପାଳର ସାମ୍ନାଥି ଯାଇକିରି ଉଚିତ ଦାବି ବି ନି କରବାର୍, ସେମାନେ କେନ୍ ହିସାବରେ ଯାଇକିରି ଆପଣଙ୍କର ବିଧାନସଭାରେ ଆମର ଦାବି ଉପସ୍ଥାପନ କରବେ? ଭାବୁନ୍, ଚିନ୍ତା କରୁନ୍। ଗଲା କାଲର ପେପରରେ ବାହାରିଥିଲା, ସରଗିପାଲି ଆଉ ଲେଫ୍ରିପଡ଼ାରେ ମାନେ ଏଇ ଯେନ୍ ସୋଲାର ଭିତ୍ତିକ ପାଣି ପମ୍ପ ସବୁ ଅଛେ, ସେଟା ଆପଣଙ୍କର ଡିଫଙ୍କ ହେଇକିରି ପଡ଼ିଛେ, ଲୋକମାନେ ପାଏନ୍ ଲାଗି ହାହାକାର ହେଇଯାଉଛନ୍। ଯେନ୍ଟାକି ପୂର୍ବତନ ବିଧାୟକଙ୍କର ଯିଏ ଏଖେନ୍ ବିଜେଡି ପ୍ରାର୍ଥୀ ହେଇଛନ୍, ସେ ତାଙ୍କର ଏରିଆ। ତାପରେ ଆଏଜ୍ ପେପରରେ ବାହାରିଛେ, ତସଲାଢି ଏରିଆରେ ଡିଫଙ୍କ ହେଇକିରି ପଡ଼ିଛେ, ମାନେ ଇ ପାଏନ୍ ପ୍ରୋଜେକ୍ଟ, ସେନେ ଲୋକ୍ ପିଇ କାଜେ ଠିକ୍ ସେ ପାଏନ୍ ନି ପାଏବା, ଯେନ୍ଟାକି ଏଖେନ୍ ବର୍ତ୍ତମାନର ବିଧାୟିକା ଅଛନ୍, ତାଙ୍କର ଏରିଆ। ଇମାନେ ନିଜର ଘର ପାଖର ଅଞ୍ଚଳର ଲୋକମାନକେ ପିଇ କାଜେ ପାଏନ୍ ଦେଇ ନି ପାରବା। ଆଉ ସେମାନେ ଆଇଛନ୍ ସାରା ସୁନ୍ଦରଗଡ଼ର ଭଲ୍ କରି କାଜେ, ବିକାଶ କରି କାଜେ। କାଣା ବିକାଶ କରିଛନ୍ ଆପଣମାନେ? ଉତ୍ତର ଦଉନ୍। ଆପଣମାନେ ତ ଶୌଚାଳୟ ଗୁଟେ ଦେଇ ନି ପାରବାର୍, ଆପଣ ଏନ୍ତା ବିକାଶ କରିଛନ୍। ଆପଣମାନେ ତ ପିଇ କାଜେ ପାଏନ୍ ଦେଇ ନି ପାରବାର୍ ଆପଣଙ୍କର ଘର ତରାର ଲୋକମାନକେ, ଏନ୍ତା ବିକାଶ କରିଛନ୍ କେଁ? ଭାବୁନ୍, ଇ ପଲିଟିକାଲ ପାର୍ଟି ମାନେ ଯେନ୍ ଶହ ଶହ ସଂଖ୍ୟାରେ ଲୋକ୍ ଆନୁଛନ୍, ହଜାର ହଜାର ସଂଖ୍ୟାରେ ଲୋକ୍ ନେଇକିରି ଆସୁଛନ୍, ସେମାନେକେ ଇନେ ଟାଉନରେ ଛାଏଁ ଟିକେ ନି ମିଲବାର୍ ଠିଆ ହେଇକେ ଯେ ସେମାନେ ଆସୁଛନ୍ ନାମାଙ୍କନ ପତ୍ର ଦାଖଲ କରିକେ ଯେ। ଆପଣ ନାମାଙ୍କନ ପତ୍ର ଦାଖଲ କରଲେ ବି ସାଧାରଣ କର୍ମୀ ସେମାନେ ଗୁଲଗୁଲା ହେବେ, ଗରିବ ଲୋକ୍ ଗୁଲଗୁଲା ହେବା। ଭାବୁନ୍, ଚିନ୍ତା କରୁନ୍, ଯେନ୍ ଖରାଥି ସରକାର ମାନେ 3ନୁ 2 ବଜ ତକ୍, ସରି, ସକାଳର 11ନୁ 3 ବଜ ତକ୍ ମାନେ କାମ ବନ୍ଦ କର କହୁଛନ୍, ସେନେ 11ନୁ 3 ବଜ ତକ୍ ନାମାଙ୍କନ ପତ୍ର ଦାଖଲ ହଉଛେ, ଆଉ ହଜାର ହଜାର ସଂଖ୍ୟାରେ ପ୍ରାର୍ଥୀ ନିଜର ସମର୍ଥକ ନେଇକିରି ଆଉଛନ୍, ତଥାକଥିତ ସମର୍ଥକ। ଭାବୁନ୍, କେନ୍ତା ମାନେ ନିୟମ କାନୁନ ଚାଲିଛେ। ଖରାରେ କାହାକେ ଯଦି ସନଷ୍ଟ୍ରୋକ୍ ମାରଲା, ତାର ଦାୟୀ କିଏ ହେବା? ପୁରା ଜିଲ୍ଲାପାଳଙ୍କର ଅଫିସ ସାମ୍ନାରେ, ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟରରେ ଇ ସବୁ କଥା ଚାଲିଛେ। ଭାବୁନ୍, ଟାଉନ ଥି ଠିଆ ହେଇକା ଯେ ଗଛ ନି ନ, ଇଟା ହଉଛେ ଆମର ବିକାଶ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମେ କେନ୍ତା ବିକାଶ କରିଛୁଁ ଦର୍ଶକ ବନ୍ଧୁ। ଭାବୁନ୍, ଆଗାମୀ ଦିନ ଥି ଫେର୍ ଇମାନକେ ଆପଣମାନେ ଭୋଟ ଦେବେ, ଯିଏ କି ଆପଣକେ ଟଏଲେଟ୍ ଗୁଟେ ପ୍ରଦାନ କରି ନି ପାରବାର୍, ଯିଏ କି ଆପଣକେ ମାନେ ପିଇ କାଜେ ଠିକ୍ ଭାବରେ ପାଏନ୍ ଯୋଗେଇ ନି ପାରବାର୍? ଭାବୁନ୍, ଆପଣ ଯଦି ଆପଣଙ୍କର ଘର ତରାର ଲୋକକେ ଠିକ୍ ଭାବରେ ପାଏନ୍ ଟିକେ ଦେଇ ନି ପାରୁଛନ୍, ହେଲେ ବାକି ଲୋକର କଥା ତ ଆପଣ ଚିନ୍ତା ନି କରୁନ୍, କେନ୍ତା ଥିବା ଯେ। ଆମେ ଜାନୁଛୁଁ, ହେଇ ଲୋକ୍ ଯେ ହେମଗିର୍ ନୁ ଆସୁଛନ୍, ହେଇ ଲୋକ୍ ସୁନ୍ଦରଗଡ଼ ତକ୍। କାଲ୍ ବିଜେପି ସାଙ୍ଗେ ଆଇଲେ, ଆଜ୍ ବିଜେଡି ସାଙ୍ଗେ ଆଇବେ, କାଲ୍ କଂଗ୍ରେସ ସାଙ୍ଗେ ଆଇବେ। ସେ ଲୋକ୍ ଯେନ୍ ହେମଗିର୍ ନୁ ଆଉଛନ୍ କି ତଲସରା ଏରିଆ ନୁ ଆଉଛନ୍, ବସ୍ ଥି କି ଯାଏଁ ଗାଡ଼ି ଥି, ସେମାନେ କେତେ ବିକାଶ ହେଇଛେ ରୋଡ ସାରା ଦେଖି ଦେଖି ଆସୁନ୍। ଆଉ ସୁନ୍ଦରଗଡ଼ ପହୁଞ୍ଚଲା ବାଦ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ଥି କାଣା ବିକାଶ ହେଇଛେ ଗଛ କଟା ହେଇକରି, ଆପଣମାନେ ନିଜେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଭାବୁନ୍, କେନ୍ତା ଇମାନେ ବିକାଶ ଖାଲି ନିଜର କରସନ୍ କି ପରହର କରସନ୍। ମୁଇଁ କାଁ ଯେ କହେଲି ଯେ ଆମେ ମାନେ ଜିତମା କହିକରି, ଇଟା କାଁ ଯେ ମୁଇଁ ଆପଣକେ ଦାବି କରୁଛେଁ ଦର୍ଶକ ବନ୍ଧୁ, ଇଥିର୍ ଲାଗି ଦାବି କରୁଛେଁ ଯେ ଗୁଟେ ଆଡ଼େ ଯଦି ମାନେ ପୁରା ଧୁଡ଼ା ଅଛେ, ଆପଣ ଯଦି ପର୍ବତ ଥି ଠିଆ ହେଇଛନ୍ ହଉ, ଗୁଟେ ଆଡ଼େ ଗାଢ଼ା ଅଛେ, ଗୁଟେ ଆଡ଼େ ସମାନ ଅଛେ, ଆପଣ କେନ୍ ଆଡ଼େ ଯିବେ ଦର୍ଶକ ବନ୍ଧୁ? ଗାଢ଼ା ଥି ଡେଗି ଦେବେ ଆଉ ଜୀବନ ଦେଇଦେବେ କି ସମାନ ଜାଗା ଥି ଇଏ ହେବେ, ଠିଆ ହେବେ? ସେଇଟା ହଉଛେ, ଯଦି ରାଜନୈତିକ ଦଲ୍ ମାନକେ ଆପଣ ଭୋଟ ଦେବେ, ହେଲେ ନିଶ୍ଚିତ ଭାବରେ ଆପଣ ରସାତଲକେ ଭାଗିଦେବେ। ଇ ପ୍ରକାର ସେମାନେ କାମ କରୁଛନ୍। ହେଥିର୍ ଲାଗି ମୁଇଁ କହୁଛେଁ ଯେ ଦେବେନ୍ଦ୍ର କୁମାର ଭିତ୍ରିଆକେ ନିଶ୍ଚିତ ଭାବରେ ଆପଣମାନେ ଭୋଟ ଦଉନ୍, ଆପଣଙ୍କର ବିଧାୟକ ରୂପରେ ବାଛୁନ୍, ହେଲେ ଯାଇକରି ଆମର ସୁନ୍ଦରଗଡ଼ର ଉନ୍ନତି ହେବା ଦର୍ଶକ ବନ୍ଧୁ। ମୁଇଁ କାଁ ଯେ କହୁଛେଁ, ମାନେ ଜିଲ୍ଲାପାଳ ସାମ୍ନା ଥି ମୁହଁ ଖୋଲି ନି ପାରନ୍, ତାର କାରଣ ଅଛେ ଦର୍ଶକ ବନ୍ଧୁ। ମୁଇଁ ଗୁଟେ ଉଦାହରଣ ଦେଇ ଦଉଛେଁ। କିଛି ବରଷ ଆଗରୁ ଆପଣଙ୍କର ଯେତେବେଲେ ଭବାନୀ ଭବନ ଫିଲ୍ଡ ଖାଲି ଥିଲା କୋରୋନା ସମୟରେ, ସେନେ ପ୍ରୋଜେକ୍ଟ, DMF ର ଗୁଟେ ପ୍ରୋଜେକ୍ଟ ହିସାବରେ ବିଭିନ୍ନ ଖେଳର ସେନେ ବନଲା, ଫୁଟବଲ ଫିଲ୍ଡ କାଁ କାଣା ବନିକରି ଯେନ୍ ଖାଲି ଜାଗା ଥିଲା ସେଟାକେ ରିକ୍ତ କରି ଦିଆଗଲା, ମାନେ ଭରି ଦିଆଗଲା। ଆମେ ସେଟା ବିରୋଧ କରିଥିଲୁ ପୁରାତନ ଛାତ୍ର ହିସାବରେ, BS ହାଇସ୍କୁଲର ପୁରାତନ ଛାତ୍ର ହିସାବରେ, ଭବାନୀ ଶଙ୍କର ହାଇସ୍କୁଲର ପୁରାତନ ଛାତ୍ର ହିସାବରେ ଯେ ଆମର ପଡ଼ିଆକେ ଦେଇଦଉଁ। କିନ୍ତୁ ସେଟା BS ହାଇସ୍କୁଲର ପଡ଼ିଆ ନୁହେଁ କହିକିରି ସରକାର କହିଦେଲେ, ତାର ହିସାବ ଥି ମୁଇଁ କେସ୍ ବି କରିଥିଲି। କିନ୍ତୁ ସେଟା କଥା ନୁହେଁ। ଆମେ ଜିଲ୍ଲାପାଳ ନେ ଯେତେବେଲେ ଆମର ଫିଲ୍ଡ ବଚେଇ କାଜେ ଆମର ପୁରୁଣା ଛାତ୍ର ସବୁ ଯାଇଥିଲୁ ଦର୍ଶକ ବନ୍ଧୁ, ମୋର୍ ବାପା ସମାନ ଲୋକମାନେ ବି ଯାଇଥିଲେ। ନିଖିଲ ପବନ କଲ୍ୟାଣ ସେତେବେଲେ ଜିଲ୍ଲାପାଳ ଥିଲେ ଦର୍ଶକ ବନ୍ଧୁ। ସେତେବେଲେ ଯାଇଥିଲୁ ଆଉ ନିଖିଲ ପବନ କଲ୍ୟାଣ ସେତେବେଲେ ବହୁତ କିର୍ଲେଇକିରି କଥା କଲେ, ତୁମେ ମାନେ ଏତ୍କି ଦିନ କେନେ ଥିଲ, ପଡ଼ିଆର ଉନ୍ନତି କାଁ ଯେ ନି କଲ କହିକିରି। ଦର୍ଶକ ବନ୍ଧୁ, ସେତେବେଲେ ମୁଇଁ ଆଉ ଏନ୍ତା ଅସମ୍ମାନ କଲେ ମୋର୍ ବାପା ବୟସର ଲୋକମାନକେ ଯେନ୍ତା ଅସମ୍ମାନ କଲେ ଦର୍ଶକ ବନ୍ଧୁ, ସେତେବେଲେ ମୁଇଁ ବାଧ୍ୟ ହେଲି ନିଖିଲ ପବନ କଲ୍ୟାଣକେ ଗାଏଲ୍ ଦେଇକେ ଯେ ଦର୍ଶକ ବନ୍ଧୁ। ମୁଇଁ କହେଲି ଯେ ଆପଣ ଯଦି ଆମର ଯେ ଇ ଯେ ଜଣେ ବୟସ୍କ ଲୋକକେ ଯେନ୍ ମୋର୍ ସାଙ୍ଗେ ଯାଇଥିଲେ, ବୟସ୍କ ଲୋକମାନେ ଯାଇଛନ୍, ବରିଷ୍ଠ ନାଗରିକ ମାନେ ଯାଇଛନ୍, ତାଙ୍କେ ଯଦି ଅସମ୍ମାନ ଆପଣ ମାନେ ଜିଲ୍ଲାପାଳ ଯଦି ଦଉଛନ୍, ଯଦି ବସିକେ ଯେ ଚେୟାର ନି ଦେବାର୍, ହେଲେ ଆପଣ କେନ୍ ପ୍ରକାର ଜିଲ୍ଲାପାଳ ଆନ୍ କହିକିରି ମୁଇଁ କ୍ୱେଶ୍ଚନ୍ କରିଥିଲି। ବହୁତ କିର୍ଲା ଗୁଆ ହେଇଗଲା ଦର୍ଶକ ବନ୍ଧୁ, ଜିଲ୍ଲାପାଳଙ୍କର ଷ୍ଟାଫ୍ ଗୁରା ବି ଦୌଡ଼ି ଆସଲେ, କାଣା ହେଇଗଲା କହିକିରି କିର୍ଲା ଗୁଆ କହିକିରି। ଆପଣ ଯାହାକେ ବି ପଚରେଇ ପାରନ୍ ଦର୍ଶକ ବନ୍ଧୁ, ଇଟା ସତ୍ କଥା ଏ। ମୁଇଁ ସାମ୍ନା ସାମ୍ନି ଜବାବ ମାଗସିଁ, ଜିଲ୍ଲାପାଳ ବି ଯଦି ଭୁଲ କଲେ ଜିଲ୍ଲାପାଳକେ ବି ମାନେ ଗାଏଲ୍ ଦେବାର୍ ମୁଇଁ ସାହସ ଅଛେ ମୋର୍। ଯଦି ଜିଲ୍ଲାପାଳ ଭୁଲ କରିଥିବେ, ସେଟା ବି ସାମ୍ବିଧାନିକ ହିସାବରେ ଆମେ ଉତ୍ତର ମାଗବାର ଅଧିକାର ଅଛେ। ଆଉ ଇମାନଙ୍କର ଏତ୍କି ସାହସ ଅଛେ କାଁ ଦର୍ଶକ ବନ୍ଧୁ, ଜିଲ୍ଲାପାଳକେ ମାନେ ପଦେ କଥା କହିପାରବେ, ଯେତ୍କି ଲୋକ୍ ବାକି ଉଠିଛନ୍? କିନ୍ତୁ ମୁଇଁ ବତେଇଦେଲି ଯେ ମୁଇଁ କାଣା କରିପାରସି। ଯଦି ମୁଇଁ ମିଛ୍ କହୁଛେଁ, ହେଲେ ଆପଣ ଯାହାକେ ବି ପଚରେଇ ପାରନ୍, ଜିଲ୍ଲାପାଳ ଅଫିସର ପୁରୁଣା ଷ୍ଟାଫ୍ ମାନକେ ପଚରେଇ ପାରନ୍, ୟା ପଛେ ମୁଇଁ କମେଣ୍ଟ ମାଧ୍ୟମରେ ଯଦି ମତେ ପଚରାବେ, ଫୋନ୍ କରିକିରି ପଚରାବେ, ମୋର୍ ସାଙ୍ଗେ କେନ୍ କେନ୍ ବରିଷ୍ଠ ନାଗରିକ ଥିଲେ, ମୁଇଁ ନିଶ୍ଚିତ ଭାବରେ ବତେଇ ପାରବି ଦର୍ଶକ ବନ୍ଧୁ। ଇଟା ମୁଇଁ ବତେଇଦେଲି ମୋର୍ ବିଷୟରେ ଦର୍ଶକ ବନ୍ଧୁ। ଆପଣକେ ବତେଇଦେଲି ଯେ ଇମାନେ କେନ୍ତା ନାରୀ ସମ୍ମାନ କରୁଛନ୍, ଇମାନେ କେନ୍ତା ପିଇ କାଜେ ପାଏନ୍ ତକ୍ ସାଧାରଣ ଲୋକକେ ଦେଇ ନି ପାରବାର୍ ଦର୍ଶକ ବନ୍ଧୁ। ଆଜ୍ ବି ପେପର ଆପଣମାନେ ପଢ଼ିଥିବେ ଯେ ଗୁଟେ ଦାଦନ ଖଟି କାଜେ ବାହାର ରାଜ୍ୟକେ ଯାଇଥିଲା, ତାର୍ ଶବ ଫେରିକିରି ଆସୁଛେ କହିକିରି। ସେଟା ହଉଛେ ବଡ଼ଗାଁ ଏରିଆ ଥି, ମେ ବି ସେଟା ତଲସରାରେ ଯାଉଛେ। କିନ୍ତୁ ଭାବୁନ୍, ଯେନ୍ ଦାଦନ ସମସ୍ୟା, ଯେନ୍ ବେକାରୀ ସମସ୍ୟା କଥା ମୁଇଁ ସବୁଦିନ କହୁଛେଁ, ଆର୍ ଯେନ୍ ସେମାନେ ଦୃଢ଼ୋକ୍ତି କରୁଛନ୍ ଯେ ବେକାରୀ ସମସ୍ୟା ଦୂର କରମୁ, ହାଲ୍ ତ ଗୁଟେ ଦାଦନ ଖଟି ଯାଇଥିଲା, ଗୁଟେ ସୁନ୍ଦରଗଡ଼ିଆ ଭାଇର ଶବ ରିଟର୍ନ ହଉଛେ। ଆପଣ 15 ବରଷ ଥି କାଣା କରିଛନ୍? ସେ ଲୋକର ଯେନ୍ ଜୀବନ ଗଲା, ଦାଦନ ଖଟିକେ ଯାଉଥିଲା, ଆପଣ ଯେନ୍ ନିଜର ଜିଲ୍ଲାରେ ରୋଜଗାର ଦେଇ ନି ପାରଲେ, ତାର ଜବାବ ଦେବା କିଏ? ନିଶ୍ଚିତ ଭାବରେ ତାର ଜବାବ ବିଭିନ୍ନ ରାଜନୈତିକ ଦଲକେ ଦେଇ ପଡ଼ବା। ହେଥିର୍ଲାଗି କହୁଛେଁ ଯେ ଆପଣମାନେ ଜାଗି ଯାଉନ୍ ସାଧାରଣ ଲୋକ୍। ଦର୍ଶକ ବନ୍ଧୁ, ଇମାନେ ଏନ୍ତା ଯଦି ଆଗାମୀ ଦିନ ଥି ଫେର୍ ରାଜ୍ କରବେ, ଫେର୍ ଜିତବେ, ହେନ୍ତା ଆମର୍ ଲୋକ୍ ଦାଦନ ଖଟିକେ ଯିବେ ଆଉ ମୃତ୍ୟୁବରଣ କରବେ। ଦର୍ଶକ ବନ୍ଧୁ, ଆପଣମାନେ ଦେବେନ୍ଦ୍ର କୁମାର ଭିତ୍ରିଆକେ ଭୋଟ ଦଉନ୍ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି। ଆମେ ନିଶ୍ଚିତ ଭାବରେ ମିଶିକିରି ଆମର ବେକାରୀ ସମସ୍ୟା ଦୂର କର୍ମା, ଦାଦନ ସମସ୍ୟା ଦୂର କର୍ମା। ମୋର୍ ଯେନ୍ ପ୍ରତିଶ୍ରୁତି ସବୁ ଦେଇଛେଁ, ନିଶ୍ଚିତ ଭାବରେ ଦୂର ହେଇପାରବା। ମୁଇଁ ତ ଖୋଲାଖୋଲି ଚ୍ୟାଲେଞ୍ଜ କରୁଛେଁ, ଆପଣମାନେ ଜନମଞ୍ଚ ସାମ୍ନାଥି ଆପଣଙ୍କର ବିଭିନ୍ନ ଦଲର ପ୍ରାର୍ଥୀମାନେ ଆସୁନ୍, ଖୋଲାଖୋଲି ଆପଣମାନେ ଡିସ୍କସନ୍ କରୁନ୍, ଯଦି ପାରବେ ହେଲେ ଦେବେନ୍ଦ୍ର ଭିତ୍ରିଆର କଥାର ଉତ୍ତର ଦଉନ୍, ଯଦି ମୁଇଁ ମିଛ୍ କହୁଛେଁ ହେଲେ। ଦର୍ଶକ, ଆଜ୍ ଏତ୍କି କହେବି। ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ, ଏଟାକେ ବହୁତ ମାତ୍ରାରେ ଆପଣମାନେ ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ସେୟାର କରୁନ୍, ଫେସବୁକ୍ ଭିଡ଼ିଓକେ ସେୟାର କରୁନ୍। ଦର୍ଶକ ବନ୍ଧୁ, ଆଉ ଗୁଟେ କଥା ଫେର୍ କହେବି ଯେ ନିର୍ବାଚନ ଲାଗି ପଇସା ଦରକାର। ଆପଣମାନେ ଯଦି ଚାହୁଁଛନ୍ ଯେ ମତେ ଫାଇନାନ୍ସିଆଲି ହେଲ୍ପ କରିକେ, ନିଶ୍ଚିତ ଭାବରେ ହେଲ୍ପ କରୁନ୍। ଆଉ ମୁଇଁ ଚାହୁଁଛେ ବହୁତ କମ୍ ପଇସାରେ ଆମେ ନିର୍ବାଚନ ଲଢ଼ମା। ପଇସା ନି ହେଲେ ବି ମୁଇଁ ନିଶ୍ଚିତ ଭାବରେ ନିର୍ବାଚନ ଲଢ଼ବି। ଆଉ ଯେନ୍ ଲୋକମାନେ ଆଶା କରିଛନ୍ ଯେ ଆମେ ନିଶ୍ଚିତ ଭାବରେ ପରିବର୍ତ୍ତନ ଆନମା କହିକିରି, ପରିବର୍ତ୍ତନ ଆନମା। ଦର୍ଶକ ବନ୍ଧୁ, ଯିବାର ଆଗରୁ ଫେର୍ କହେବି ଯେ ପରିବର୍ତ୍ତନ ଆନବାର ଅଛେ ହେଲେ ଦେବେନ୍ଦ୍ର କୁମାର ଭିତ୍ରିଆକେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି ଭୋଟ ଦଉନ୍। ଆଉ ସମର୍ଥନ କରିକେ ଚାହୁଁଛନ୍, ଯେନ୍ ପାର୍ଟିର ଥାଉନ୍, ବିଜେପିର ଥାଉନ୍, ବିଜେଡ଼ିର ଥାଉନ୍, କଂଗ୍ରେସର ଥାଉନ୍, ଅନ୍ୟ ଯେନ୍ ପାର୍ଟିର ଥାଉନ୍, ଯଦି ସୁନ୍ଦରଗଡ଼ର ଭଲ୍ ଚାହୁଁଛନ୍ ହେଲେ ମତେ ଭୋଟ ଦଉନ୍। ଆଉ ଯେନ୍ ମୋର୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।